ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୁହାର, ଜୟ ମା ସମଲେଇ। ଆଜି ଆପଣମାନକେ ଆର୍ ଗୋଟେ ମୋର୍ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ଆଜି ମୁଇଁ ଆମର୍ ଖେତ୍‌କେ ଯାଉଛେଁ, ଇଟା ପାନି ଫାରି ଦେମି ଆଉ ମାଛ୍ ମୁଛା ଅଛେ କେଁ ଦେଖମି। ମାଛ୍ ଲାଗବେ ବୋଲେ ଟେକମି ବୋଲେ ନଉଛେ ଇଟା। ଇଟା ଛୋଟିଆ ମଶାରୀ ଗୁଟକେ ବନେଇଛେ। ଆଉ ଇଟା ମୁଇଁ ଚାଲଲି, ଠିକ୍ ଅଛେ। ତ ଯିମା, କେନ୍ତା ମାଛ୍ ଲାଗବେ କି ନାଇଁ ଯେ। ଦେଖୁନ୍, ଇଟା ଆମର୍ ଗାଁର୍ ବଜାର ପେଣ୍ଡାଲ ଇଟା ଦେଖ, ଆମର୍ ଛୁଟିଗୁଡ଼ି ଇଟା। ତ ଆଜି ହେନ୍ତା ବି ବେଶୀ କୁହୁଡ଼ି ଜାକିଛେ। ତ କୁହୁଡ଼ି ଜାକିଛେ ଯେନ୍ତା ଯେ ପାଖର୍ ଲୋକକେ ପାଖେ ନି ଦେଖି ପାନେ, ଯେନ୍ତା ଦିଶୁଛେ ଯେ ଦେଖ। ତ ହ୍ୟାଲୋ ଗାଇସ୍, ମୁଇଁ ଫାଇନାଲି ପହଞ୍ଚିଲି ଦେଖ ଆମର୍ ଖେତ୍‌କେ ଇଟା। ଇଟା ଆମର୍ ଖେତ୍‌କେ ମୁଇଁ ପହଞ୍ଚି ସାରଲି ଦେଖ। ଆଉ ଥଣ୍ଡା ବି ବେଶୀ ଲାଗୁଛେ। 2-4 ଦିନ ହେଲାନ ଯେ ଥଣ୍ଡା ଟିକେ ବେଶୀ ବଢ଼ି ଯାଇଛେ। ଇଟା ଦେଖୁନ୍ କେନ୍ତା ଉଁସ୍ ପଡ଼ିଛେ ଯେ। ଇଟା ପୁରା କୁହୁଡ଼ି ଜାକିଛେ ଦେଖ କେତେ ତଡ଼େ। କେନ୍ତା ଦିଶୁଛେ ଦେଖ। ଇଟା ଦେଖ, ଆମର୍ ଧାନ୍ ବି ଅଧା ପଡ଼ିଗଲାନ, ଇଟା ବେକାର ହେଇଯାଉଛେ ଦେଖ। ତ ଗାଇସ୍, ଚାଲୁନ୍, ଇଟା ମୁଇଁ ମାଛ୍ ଧରବାର୍ ଲାଗି ଇଟା ଆମର୍ ଖେତ୍‌କେ ଆସିଛେଁ। ପାନିକେ ଫାରି ଦେମି ଆଉ ଇନେ ମାଛ୍ ଲଗାମି ବୋଲଛେ, ଠିକ୍ ଅଛେ। ତ ଗାଇସ୍, ତ ଆପଣମାନକେ, ଠିକ୍ ଅଛେ, ଇଟା ଦେଖାମି କେନ୍ତା ମାଛ୍ ଲାଗୁଛନ୍ କି ନାଇଁ ଯେ, ଆପଣମାନେ ଦେଖବେ ଟିକେ। ତ ଚାଲୁନ୍ ଷ୍ଟାର୍ଟ କର୍ମା। ହେନ୍ତା ବି ମୁଇଁ ମଶାରୀ ନି ଆନବା, ଛୋଟିଆଟା ଗୋଟେ ଧରିକରି ଆସିଛେଁ। ଇଟା ଗୋଟେ ଧରିକରି ଆସିଛେଁ, ଇଟା ତ କାମ୍ ନି ଦିଏ, ଇଟା ଏମର୍ଜେନ୍ସି କାମ୍ କରବାର୍ ଲାଗି। ପାନି ଯେତେବେଲେ କମି ଯାଇସି, ସେତେବେଲେ ଇଟା ଲଗାବାକ୍ ପଡ଼୍ସି। ତ ମୁଇଁ ମଶାରୀ ଆନି ଯିବାକ୍ ପଡ଼ବା, ସେ ଆମର୍ ଭଟା ଆଡ଼େ ଗୋଟେ ରଖିଦେଇଛେ ସେ ଉପରର୍ ଖେତେ। ତ ସେ ମଶାରୀ ଆନି ଯାଇସି ଏସେନ୍, ଆଉ ଇନେ ଲଗାମି, ଠିକ୍ ଅଛେ। ତ ଗାଇସ୍, ଦେଖୁନ୍, ମୁଇଁ ଇଟା ମଶାରୀ ନେବାର୍ ଲାଗି ଇଟା ଆସିଛେଁ। ଆଉ ଇ ଗଛ୍ ନେ ଇଟା ଗୁରେଇ କରି ରଖିଦେଇଛନ୍ ମଶାରୀଟା। ତ ଇ ମଶାରୀ ଖୁଲମି ଆର୍ ନେଇକରି ଯିମି, ମାଛ୍ ଲଗାମି ଏଛେନ୍ ଇଟା, ଠିକ୍ ଅଛେ। ତ ସିଆଡ଼େ ବି, ଇଆଡ଼େ ବି ଇଟା ଦେଖ, ଇ ଗଛ ଦୁଇଟା ମଶାରୀ ଇଟା ଛୋଟ୍ ଛୋଟ୍‌ଟା ଫାଟଲାଟା ମାନେ ଇଟା ଗୁରେଇ ଦେଇଥିଲୁ। ଇଟା ବି ଖୁଲିକରି ରଖିଦେଇଛୁଁ, ଇଟା ବି ନେଇକରି ଯିମି। ଆଉ ସେ ଗଛେ ଗୁରା ହେଇଛେ, ସେଟା ବି ନେଇକରି ଯିମି। ତ ଦେଖମା, ଯେନ୍ ମଶାରୀ ଥିଲେ ସେନେ ଲଗାମା, ଠିକ୍ ଅଛେ। ତ ଚାଲୁନ୍, ଇଟା ମୁଇଁ ଖୁଲସି ଆଉ ନେଇକରି ଯିମି। ତ ଇଟା ଦେଖୁନ୍, ମୁଇଁ ମଶାରୀ ଖୋଲିଦେଲି। ଇଟା ଆମ୍ ଗଛରେ ଇଟା ଘୁଡ଼େଇ ଦେଇଥିଲୁ, କାଁ ଯେ ବୋଲେ ଛେଲ୍ ହଲ୍ ନି ଖାଇବେ ବୋଲି ଆମ୍ ଗଛକେ। ତ ମାଛ୍ ମୁଛା ଲଗେଇ ସାରଲା ପରେ ମଶାରୀକେ ଫିର୍ ଆନମି ଆଉ ଇ ଆମ୍ ଗଛେ ଘୁଡ଼େଇ ଦେମି। ତ ସେଇଟା ବି ଗଛ ଦୁଇଟା ଜଗା ହେଇଛେ। ଇଟା ଦେଖ, ଇଟା ଲଙ୍କା ଭେଲୁଆ ଗଛ ଇଟା ଗୁଟେ, ଆଉ ଇଟା ଗୁଟେ ବି ଲଙ୍କା ଭେଲୁଆ ଗଛ। ଇ ଗଛ ବି ଟିକେ ଭଲ୍ ନାଇଁନ। ଦେଖ, ଇଟା ଛେଲ୍ ମାନେ ଖାଏସନ୍ ବୋଲିକରି ଇଟା ଗୁରେଇ ଗୁରା କରି ରଖିଦେଇଛୁଁ, କପଡ଼ା, ମଶାରୀ ଉଶାରୀ, ପଟା ଟୁଟା ଆନିକରି ସବୁ। ଇଟା ଦେଖ, ଇଟା ପରହୁଁ ରୁପଲା ଗଛ୍ ମାନେ ଇଟା ସବୁ। ତ ଗଛ୍ ମାନେ ଟିକେ ହେତ୍କି ବଢ଼ି ନି ପାରବା, କାଁ କାଜେ ବୋଲେ ହେତ୍କି ଯତ୍ନ ଟିକେ ନି କରି ପାରବା ଆମେ। ତ ଏଛେନ୍ ଯିମା, ଇ ମଶାରୀକେ ଆର୍ ସେ ମଶାରୀକେ ନେଇକରି ଆଉ ଯେନ୍ଟା ଲାଗ୍ବା ସେଟା ଲଗେଇ ଦେମା, ଠିକ୍ ଅଛେ। ତ ଇଟା ଲଗେଇ ଲୁଗା ସାରଲା ପରେ, ମାଛ୍ ଲଗେଇ ସାରଲା ପରେ ଆର୍ ଆନିକରି ଇନେ ଗଛେ ଗୁରେଇ କରି ରଖିଦେମା। ତ ଚାଲୁନ୍ ଯିମା ଏଛେନ୍। ତ ଇଟା ମୁଇଁ ଧରିକରି ଇଟା ଯାଉଛେ ଦେଖ। ଇଟା ସେ ଆମର୍ ବାହାଲି ଖେତ୍ ଦେଖ, ଇନ ମାନେ ବି ବିରି ମାନେ ବୁନିଛୁଁ, ଇ ଖେତେ ଗୁଟେ ଆଉ ଇ ଖେତେ ଗୁଟେ ଇଟା ବିରି ବୁନା ହେଇଛେ। ତ ବିରି ବି ବୁନିଛୁଁ ଯେ ଅଁକରିଲାନ ବିରି ମାନେ ବି ଟିକେ। ତ ଆପଣକେ ଦେଖାସି, ଚାଲୁନ୍। ଇଟା ଦେଖୁନ୍, ବିରି ବୁନିଛୁଁ ଇଟା। ଇଟା ବିରି ଦେଖ, ଏତେ ଏତେ ଡେଙ୍ଗ୍ ହେଲାନ। ଇନ ଭଦେ ବି ଗୁଟେ ଗୁଟେ ସେ ମୋର୍ ଦଦା ବୁନି ଦେଇଛେ ମିଶେଇ କରି। ତ ଗଲା ବର୍ଷ ବି ଇନେ ବୁନିଥିଲୁ, ଭଲ୍ ହେଇଥିଲା ବିରି ଟିକେ। ତ ସେଥିର୍ ଲାଗି ଇ ବର୍ଷ ବି ଇଟା ବୁନି ଦେଇଛୁଁ। ଇଟା ଦେଖ, ବିରି ଗୁଟେ ଗୁଟେ ହେଇଛେ ଭଲ୍। ସେନ୍ ତ ଇ ବିରି ଏକା ଫଲବାର୍ ଲାଗି ଆଉ ମାସେ କି 2 ମାସ୍ ଲାଗ୍ବା। ତ ଚାଲୁନ୍ ଯିମା ଏଛେନ୍, ମାଛ୍ ଲଗାବାର୍ ଲାଗି ଯାଉଛେ, ଠିକ୍ ଅଛେ। ଖେତର୍ ପାନ୍ ତ ଅଁଟି ଗଲାନେ ଗୋ। ଠିକ୍ ହେ? ଆର୍ ପାନି ଛାନଲେ ସଟ୍ ସଟ୍ ଘୁଷ ଦେନେ। ହଏ, ଆର୍ 2-4 ଦିନ ଥୋ ବଲବେ ବୋଲେ ପାନି ଅଁଟି ଯିବା। ନାଇଁ, ଅଁଟବା ନାଇଁ। ଆଉ ଘାଟି ମାନେ ବି ଭଲ୍ ନାଇଁ ନ ଗୋ ମାଛ୍ ଲଗାବାକେ। ଆମର୍ ଖେତେ ଘାଟି ନାଇଁ ଯେ। ହେଥିର୍ ଲାଗି ତ ହେ ପାନି ବୁଡ଼ ହେତି ଲାଗା। ଡେହକିମି କେ, ଡେହକିଲେ ଚଲବା କେ? ଡେହକା ନାଇଁ। ହଏ। ଆନା ଜାନା କରବା ସୁବିଧା। ପାନି ନାଇଁ ନା, ଶୁଖା ହବ ନା। ତ ଗାଇସ୍, ସେଇଟା ବି ମୋର୍ କକା ଗୋଟେ ବି ତାକର୍ ଖେତ୍କେ ଆସ୍ଲା। ଆଉ ପାନି ଫାରି କରି ମାଛ୍ ଲଗଉଛେ। ଆଉ ମୁଇଁ ବି ଇଟା ମାଛ୍ ଲଗାବାର୍ ଲାଗି ଆସିଛେ। ତ ଚାଲୁନ୍, ଇ ଫାର୍କେ ଇଟା ଯେତ୍କି ଜବଡ଼ା କେଚରା ଅଛେ, ସବୁ ସଫା କରି କରି ଘାଟି ବନାବାର୍ ପଡ଼ବା ଭଲ୍ କରି। ଆଉ ମଶାରୀ ଲଗେଇ କରି ପାନି ଫାରବାର୍ ପଡ଼ବା, ଠିକ୍ ଅଛେ। ତ ମୁଇଁ ସଫା ଉଫା ଟିକେ କରିଦେସି। ତ ଦେଖ ଗାଇସ୍, ଇଟା ମୁଇଁ ଫାର୍କେ ସଫା ଉଫା କରିଦେଲି ଦେଖ, ଆଉ ସେଟା ମଶାରୀ ଲଗେଇଦେଲି ନ ଦେଖ। ଆଉ ଯେନ୍ ଧାନ୍ ଟିକେ ପଡ଼ିଥିଲା ମୁହେଁ, ସେ ଧାନ୍କେ ବି ବିଡ଼ା କରି କରି ବାନ୍ଧି ଦେଇଛେ ଦେଖ, ପରଲା ଧାନ୍ ମାନକେ ଇଟା। ଆଉ ସେଟା ଇ ଫାର୍କେ ସାଫ୍ ଉଫ୍ କରି କରି ମୁଇଁ ମଶାରୀକେ ଲଗେଇ ଦେଇଛେଁ। ଆର୍ ଯେନ୍ ମଶାରୀ ଟିକେ ବଡ଼ଟା ଥିଲା, ଆମ୍ ଗଛେ ଯେନ୍ ଘୋରେଇ ଦେଇଥିଲି ଇଟା, ମଶାରୀଟା ସଡ଼ି ଯାଇଛେ, ଇଟା ନାଇଁ କାମ୍ ଦେଇ ଇଟା ମାଛ୍ ଲଗାବାର୍ ଲାଗି। ତ ଦେଖସି, ହେଟା ଛୋଟ୍ ମଶାରୀ ଯେନ୍ଟା ଦୁଇଟା ଥିଲା ସେଟା ଲଗେଇ ଦେଇଛେଁ। ଯଦି ଇଟା ନାଇଁ କାମ୍ ଦେଲା ବୋଲେ ମତେ ଆର୍ ଅଲଗା ମଶାରୀ ଆନି ଯିବାକେ ପଡ଼ବା ଘରକେ, ସେଟା ଆନିକରି ଲଗାମା। ତ ଟିକେ ୱେଟ୍ କର୍ମା, ମାଛ୍ ଲାଗୁଛନ୍ କି ନି ଯେ ଦେଖମା, ତାପରେ ମୁଇଁ ଆନି ଯିମି ବଡ଼ ମଶାରୀ। ତ ଦେଖୁନ୍, ମାଛ୍ ଆସ୍ବେ କି ନି ଯେ ଆପଣମାନକେ ଦେଖାମି। ଆପଣମାନେ ଫୁଲ୍ ବ୍ଲଗ୍ରେ ବନିଥାଉନ୍ ଲାଷ୍ଟ ତକ୍, ଦେଖମା, ଠିକ୍ ଅଛେ। ତ ଗାଇସ୍, ଦେଖୁନ୍, ଇଟା ମୁଇଁ ଘରକେ ଗଲି ଆଉ ପଖାଲ୍ ଉଖାଲ୍ ଖାଇକରି ଇଟା ଆସ୍ଲି। ଆର୍ ଦେଖୁଛେଁ ଇଟା ଦେଖ, ମାଛ୍ ତ ଗୁଟେ ବି ନି ଲାଗ୍ବା, ମୁଇଁ ଯାହା ଦେଖଲି ନ ଯେ। 2 ଘଣ୍ଟା ଭଲିଆ ହେଇଗଲାନ, ମାଛ୍ ନି ଦିଶବା ବୋଲେ ମାଛ୍ ନାଇଁ ଥିବେ ଖେତେ ଭଲିଆ ଲାଗୁଛେ ମତେ। ତ ଇଟା ଆସିକରି ଦେଖ, ଇଟା ମାଛ୍ ଦେଖେଇ ଦଉଛେ, ଦେଖ ଇଟା କେତେ ଏଖା ଲାଗିଛନ୍। ଗଲା ବର୍ଷ ଯେନ୍ତା ଖେତେ ଥିଲେ ଯେ, ଇ ବର୍ଷ ଟିକେ ନାଇନ ମାଛ୍ ଭଲିଆ ଲାଗୁଛେ। କାଁ କରି ବୋଲେ, ଇ ବର୍ଷ ମୁଇଁ ଔଷଧ୍ ବି ସ୍ପ୍ରେ କଲି କିନି, କାଣା ସେ ଛଉ ଗୋଡ଼ିଆ ପୋକ ମାନେ ଧାନେ ବସସନ୍ କିନି, ତ ସେ ଔଷଧ ମାରଲାକେ ମତେ ଯାହା ଲାଗୁଛେ ମାଛ୍ ମରି ମୁରା ଯାଇଥିବେ ଭଲିଆ ଲାଗୁଛେ। ତ ଚାଲୁନ୍, ଯାହା ମିଲବା ତାହା ନେଇକରି ଯିମା, ଆର୍ ନାଇଁ ମିଲଲେ ହେଲେ କାଁ କର୍ମା। ଠିକ୍ ଅଛେ, ଆଉ ଟିକେ ପାଏନ୍ ଅଁଟ୍ବା ତକ୍ ଟିକେ ଦେଖମା। ପାନି ଅଁଟ୍ଲେ ବେଲେ ଯଦି ଅଛନ୍ ହେଲେ ତ ଗୁଟେ ଖଣ୍ଡେ ବାହାରିବେ, ଆଉ ନାଇଁ ହେଲେ ତ ନାଇଁ ବାହାରନ୍ ନ। ତ ଠିକ୍ ଅଛେ, ଚାଲୁନ୍ ଦେଖମା ଆର୍ ଆଗକେ କାଣା ହଉଛେ ଯେ। ତ ହ୍ୟାଲୋ ଗାଇସ୍, ଇଟା ଦେଖୁନ୍, ମୁଇଁ ଦୂରେକେ ବାଗିର୍ ଲାଗଲା କି ଇଟା ଆନଲି, ଆଉ ମାଞ୍ଜି ମୁଞ୍ଜା ଥିଲାକେ ଇଟା ଦେଖ, ମୁଇଁ ଆମର୍ ଘରର୍ ତାୱାରେ ମୁଇଁ ଏଖା ଇଟା ରାନ୍ଧି ଦେଇଛେଁ ନ। ଇଟା ଦେଖ, ଏତ୍କି ଏଖା ଲାଗିଥିଲା ନ, ବେଶୀ ନି ଲାଗି। ତ ଖେତେ ମାଛ୍ ଏଖା ନାଇଁ ଥାଇ ତ କେନ୍ନଟା ଲାଗବେ? ତ ଇଟା ଦେଖ, ମୁଇଁ ରାନ୍ଧି ରୁନ୍ଧା ଦେଲି ଇଟାକେ। ଇଟା ଖାଏମା, ଠିକ୍ ଅଛେ, ଚାଲ। ନାନୀ ଟିକେ ଦେଖା ନା। ହାଇ କରିଦେ। ଇଆଡ଼େ ଦେଖ, ତିନି ମା ଝି। ହିମାଂଶୀ। ଇଆଡ଼େ ଦେଖ, କ୍ୟାମେରାକେ ଦେଖ। ହାଇ କର, ଏମିତି କର। ଦେଖ, ଦେଖ। ହିମାଂଶୀ ତ କେନେ ଦେଖୁଛି? ବାଏ କର। ନାନୀ ତ ନାନୀ ଦେଖ, ନାନୀ। ଏ ରେ। ଇଆଡ଼େ ହଉଛୁ ଆର୍। ଚାଲ। ତାପରେ ଯେ ମୋର୍ ଉପରେ ନି ବୁକନୁକା। ଆମ ଖଟ, ଆମ ଖଟ, ଆମ ଖଟ, ଖଟ, ଆମ ଖଟ ଆଛ, ଆମର ଖଟ ଆସ ରେ ପିଲେ, ଆସ ପିଲେ। ହେଇଠି ପରବୁ ଦେଖ। ଆସ ପିଲେ, ଆମର ଆସ ପିଲେ। ଆମ ଆସ ପିଲେ, ଆମ ଆସ ପିଲେ, ଆମ ଆସ ପିଲେ। ଖାଇମୁ, ମୁନଗା ଭାଜି ବନେଇ କରି ରାନ୍ଧିଛେ ବୋଲେ ଖାଇମୁ। ଆମ ଆସ ପିଲେ, ଆମର ଆସ ପିଲେ, ପିଲେ। ଦେଖୁଛେ ମୋର୍ ଟୁକେଲ୍, ଦେଖ। ଆମର ଆସ। ଛୁନା ମାଲେ, ଛୁନା ମା। ଏ ମାନସି। ହଁ। କପାଲ ଲଗା। କେନ୍ତା ଲାଗୁଛେ କି ନାନୀ? ଭଲ୍ ଲାଗୁଛେ କି? ଚାଲ, ଏଟା ମୁଇଁ ଖାଇମି। ସେ ତ ସବୁ ସାନି ସୁନା କରି ବର୍ବାଦ କରସୁ। ଯେତ୍କି ଖାଇ ପାରବୁ ହେତ୍କି ଖା। ଆର୍ ନି ଖାଇ ପାରବାଟା ଛାନି ଦେ।